କିଡନୀ ରୁଗେ କଲବଲ ଗଣ୍ଡାମେର ଗାଁର ଲୁକେ। ନଲକୁଆଁ ବସୁଧା ଯୋଜନା ସବୁନେ ଫ୍ଲୋରାଇଡ୍ ପାଏନ୍ ଆଉଛେ। ବଛର ଭିତରେ 10 ଜଣଙ୍କର ମରନ, ଇହାଦେ ବି 20 ନୁ ଅଧିକା ଆକ୍ରାନ୍ତ। କେଭେ ସରବା ମେଗା ପ୍ରକଳ୍ପ, କେଭେ ଲୁକେ ପାଇପାରବେ ଭଲ୍ ପାଏନ୍ ଟିକେ? ଗାଁର କାହାର ମୁହେଁ ଖୁସି ନାଇଁନ। ସମକର ମନେ ଗୁଟେ ଡର, କେତେବେଲେ ବି ଚାଲିଯିବା ଜୀବନ। ଗୁଟେ ବଛର ଥି କିଡନୀ ରୁଗେ 10 ଲୁକର ଜୀବନ ଗଲାନ, ଆର୍ ଇହାଦେ 20 ଲୋକ୍ ବେମାରେ ପଡ଼ିଛନ୍। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକର ଗଣ୍ଡାମେର ଗାଁ। ଇ ଗାଁ ଥି 3000 ନୁ ଅଧିକା ଲୁକ୍ ରହେସନ୍। ଗାଁନେ 20 ନୁ ଅଧିକା ନଲକୁଆଁ ଅଛେ। ହେଲେ ଇ ନଲକୁଆଁର ପାଏନ୍ ପିଇଲେ ବେମାର ହେବାରଟା ଥୁଆ। ପାନି ଫ୍ଲୋରାଇଡ୍ ମିଶିଥିବାର ବେଲକେ ପିଇବାର ପାନି ଲାଗିର୍ ଘାଣ୍ଟି ସାନି ହେଉଛନ୍ ଇ ଗାଁ ଲୁକେ। ଫେର୍ ବସୁଧା ସ୍କିମ୍ ନେ ସବୁ ଘରକେ ପାଏନ୍ ସପ୍ଲାଏ ହେଉଛେ, ଆର୍ ହେ ପାନି ଭିଲ୍ ଫ୍ଲୋରାଇଡ୍। କିଡନୀ ଦୋଷ ବାହାରଲା, 10 ବର୍ଷ ହେଲା ହସ୍ପିଟାଲ ବୁଲି ବୁଲି ହାରିଗଲୁନ। ଆର୍ ପଇସା ପତର ସରିଗଲା, ଜମି ବିକି କରି ଫେନ୍ ଖର୍ଚ୍ଚ କରି ଦେଖିଲି, ନି କାମ ଦଉଛେ। ମୋର୍ ତ ଉପାୟ ନି ନା, ଏବେ ଯେନ୍ ବାଟନ ସରକାର ସାହାଯ୍ୟ ଫେନ୍ କେତେ ମିଲୋ। କେତେ ପରସେଣ୍ଟ କିଡନୀ ଏଫେକ୍ଟେଡ ଅଛି? 3.5 ପଏଣ୍ଟ ଅଛେ। ଆର୍ ସେ ଲୋକ୍ ଭଲ୍ ନି ହେବାର୍ ନା, ଉଠି ବସି ନି ପାରବାର୍ ନା, ଖାନା ପିନା କିଛି ନି କରବାର୍, ବାନ୍ତି ହେଇଯାଉଛେ। କିଡନୀ ବ୍ୟାପିବାର କାରଣ ହଉଛେ, ଆମର୍ ନଲକୁଆଁ ଯେତେ ଅଛେ ଆମ ଗାଁର, ପ୍ରାୟ ନଲକୁଆଁରେ ଫ୍ଲୋରାଇଡ୍ ପାଣି ବାହାରୁଛେ। ସେ ପାଣି ପିଇକରି ଲୋକ୍ ବହୁତ ଆକ୍ରାନ୍ତ ହଉଛନ୍। ତ ମୋ ବାବା 2 ବର୍ଷ କିଡନୀ ପେସେଣ୍ଟ ରହିଥିଲେ, ତାପରେ ବର୍ତ୍ତମାନ 4 ମାସ ଖଣ୍ଡେ ହେବ ସେ ଡେଥ୍ ହେଇଗଲେ। ସାର୍, ଆମ ଗାଁରେ ପାଖାପାଖି ଆମେ 3000 ଲୋକ ବସବାସ କରୁଛୁ ସାର୍। ଆଉ ଆମର ଏଠି 25ଟା ଖଣ୍ଡେ ନଲକୁଆଁ ଅଛି, ଯୋଉଟାକି ଫ୍ଲୋରାଇଡ୍ ଯୁକ୍ତ। ତାପରେ ବସୁଧା ଯୋଜନାରେ ବି ସପ୍ଲାଏ ହେଉଛି ସାର୍, ମାନେ ପ୍ରତି ପଡ଼ାରେ ଗୋଟେ ଗୋଟେ ଷ୍ଟାଣ୍ଡ ପୋଷ୍ଟ ଦିଆହେଇছে, ସେଟା ବି ଫ୍ଲୋରାଇଡ୍ ଯୁକ୍ତ। ତ ସେଇ ଫ୍ଲୋରାଇଡ୍ ଯୁକ୍ତ ପାଣି ପିଇକରି ମାନେ ଆମର ଗାଁର ପାଖାପାଖି 1 ବର୍ଷ ଭିତରେ 10ଟା ଖଣ୍ଡେ ଡେଥ୍ ହେଇଗଲେ ନା ସାର୍। ଆଉ ଏବେ ବି ପାଖାପାଖି 20ରୁ 25 ଲୋକ୍ ଏଫେକ୍ଟେଡ୍ ହେଇକରି ଅଛନ୍, ଯେନ୍ ମାନଙ୍କର କି ଜୀବନ ଉପରେ ବିପଦ ଅଛେ, ଆଉ ସେମାନେ ମେଡିସିନ ଖାଇକରି ଏବେ ବି ବଞ୍ଚିଛନ୍। ଆଉ ମାନେ ବାଧ୍ୟ ହଉଛନ୍ ଏଇ ଫ୍ଲୋରାଇଡ୍ ଯୁକ୍ତ ପାଣିକେ ନି ପିଇକରି ଲୋକ୍ ପୋଖରୀ ପାଣି, ଯେନ୍ଟା କି ମଇଲା ପାଣି, ଗାଈ ବଳଦ ଧୋଉଛନ୍, ଲୋକ୍ ଶୌଚ ହଉଛନ୍, ସେ ପାଣି ପିଇବାକେ ବାଧ୍ୟ ହଉଛନ୍ ସାର୍। ଏତେ ଲୋକର୍ ଜୀବନ ଗଲା ପରେ ଭିଲ୍ ପ୍ରଶାସନର ନିଘା ନାଇନ। ଗୋଲାମୁଣ୍ଡା ବ୍ଲକର ସମକେ ପାଏନ୍ ଟିକେ ଦେବା ଲାଗି ତେଲ୍ ନଦୀର ବନ୍ଧାଗାଁ ଠାନେ ଗୁଟେ ମେଗା ପ୍ରକଳ୍ପ ବନା ହେଉଛେ। ହେଲେ କେଭେ ସରବା ଇ ପ୍ରକଳ୍ପ ଆର୍ କେଭେ ମିଲବା ସଫା ପାଏନ୍, ଟାକି ବଇଛନ୍ ବ୍ଲକର ଲୁକେ। ଦୁଃଖର ସହିତ କହବାକେ ପଡୁଛେ, ଯେନ୍ ଅବଧି ଭିତରେ ସରବାର କଥା ସେ ମେଗା ପ୍ରୋଜେକ୍ଟର କାମ, ଆଜି ବର୍ଷେରୁ 1.5 ବର୍ଷ ଉର୍ଦ୍ଧ୍ୱ ହେଇଗଲାନା, ଆଜି ମଧ୍ୟ ଅଧା କାମ ନି ସରବାର୍ ତା। ବେଲେ ଆପଣମାନେ ଚିନ୍ତା କରନ୍, ସେ ସେବା କେବେ ଆର୍ ଲୋକ ବେନିଫିଟଟା ପାଇବେ କେବେ? ଖାଲି ଇନର୍ ଯେନ୍ ନେତା ମନ୍ତ୍ରୀମାନେ ଅଛନ୍, ଇନର୍ କର୍ମଚାରୀ ଯେନ୍ମାନେ ଅଛନ୍, ଯନ୍ତ୍ରୀମାନେ ଆଉ ଠିକାଦାରମାନଙ୍କର ମଧୁଚନ୍ଦ୍ରିକାରେ ଇଟା ସବୁ ଚାଲିଛେ। ସେମାନେ ଯେତେ ଦିନ ଭିତରେ କଲେ ବି ସେମାନକେ କୌଣସି ପ୍ରକାର ଅସୁବିଧା ନାଇଁ ନା। ଯେହେତୁ ନେତା ମନ୍ତ୍ରୀଠୁ ଯନ୍ତ୍ରୀଠୁ ଆରମ୍ଭ କରି ଠିକାଦାରମାନଙ୍କର ମଧୁଚନ୍ଦ୍ରିକାରେ ଜନତାର ପଇସାକେ ଶୋଷଣ କରବାର ବ୍ୟବସ୍ଥା ଚଲେଇଛନ୍। ଇନେ କିଡନୀ ରୋଗରେ ଅନେକ ଲୋକ୍ ଆକ୍ରାନ୍ତ ଅଛନ୍, ଭଲ୍ ପାନି ନାଇଁ ପାଇବାର୍ ଲାଗି। ସରକାର ଯେନ୍ ଯୋଜନା କଲେ, ବେଶୀ ସେ ବେଶୀ ବର୍ଷେକରେ ତାର୍ ସମୟ ସୀମାରେ କାମ ହେବା କଥା, 21 ମସିହାରେ ସରିଯିବା କଥା, 22 ଯାଇ 23 ବି ସରବାକେ ଗଲାନା, କାମ ନାଇଁ ହେଇପାରବା, ମନ୍ଥର ଗତିରେ ଚାଲିଛେ। ଉପରେ ଯେନ୍ମାନେ ଅଛନ୍, ନଜର ଠିକ୍ ହିସାବରେ ନାଇଁ ନେବାର୍, ନଜର ନେଲେ ଜଲ୍ଦି ସରତା, ଠିକାଦାରକେ ତାଗିଦ କରବା କଥା। କିଡନୀ ରୋଗୀ ଆର୍ କେତେ ଜୀବନ ଗଲେ ସରକାର ଆର୍ ପ୍ରଶାସନର ମୁଢ଼େ ବୁଦ୍ଧି ପଶବା? କଳାହାଣ୍ଡି ଜୁନାଗଡ଼ନୁ କୁମାର ମଣିଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।